ଜୁହାର, ଜୟ ମା ଶାରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜି 13 ତାରିଖ ସୋମବାର। ଆର୍ ଇଟା ଦେଖୁନ୍, ମୁଇଁ ସକାଲୁ ଆଉର୍ ଭୋର୍ ସକାଲୁ ଆଉର୍ ମୁଇଁ ନେ ଭିଡିଓ କରିନ। ଆର୍ ଇଟା ମୁଇଁ ଗଧା ପଧା ସାରି କରି ଇଟା ସୋମବାର ଦିନ ଇଟା ମୁଇଁ ପୂଜା କରବାର୍ ଲାଗି ଇଟା ମୁଇଁ ମହାପ୍ରଭୁ ଘରକେ ଇଟା ପୁଛା ପୁଛି, ଝାଡୁ ଝୁଡା ସବୁ କରି ଦଉଛେଁ। ଆର୍ ମହାପ୍ରଭୁ ବାସନ ଗଲେ ହେଟା ମାଜି ସାଇଲିନ। ଆର୍ ଇଟା ଆନିକରି ଥୁଇ ଦଉଛେଁ, ମହାପ୍ରଭୁଙ୍କର ପେନ୍ ଗଲେ ଆଡୁ ଇଟା ଛିନି କରି ଆନିକରି ଥୁଇ ଦଉଛେଁ। ଆଉର୍ ଇ ଟାଇମ୍କେ ଗଛ୍, ଇଟା ଫୁଲ୍ ଗଛ୍ ମାନେ ଆନିଥିଲା ଲୋକଟି ବେଲେ, ହେଟା ଫୁଲ୍ ଗଛ୍ ମାନେ, ତାପରେ ବେଲ୍ ଗଛ୍, ଇ ସବୁ ଆନିଥିଲା ବେଲେ ବେଲ୍ ଗଛ୍ଟେ ମୋର୍ ରଖବାର୍ ମନ୍ ଥିଲା ବେଲେ ଇଟା ବେଲ୍ ଗଛ୍ଟେ, ତାପରେ ହେଟା, ତାପରେ ଫୁଲ୍ ଗଛ୍ ଗୁଟେ ଘଲେ ବୋଲିଥିଲା, ବଡ଼ ଗଛ୍ ହେବା, ଫୁଲ୍ ମାନେ ବହୁତ୍ ଟେ ଫୁଟବା ବୋଲି ହେଟା କହୁଥିଲା ବେଲେ ମୁଇଁ ଆର୍ ଫୁଲ୍ ଗଛ୍ ନାଇଁ ରଖିନ, ବେଲ୍ ଗଛ୍ ଇଟା ମାନେ ରଖଲି। ଆଉର୍ ଆଜ୍ଞା କହେଲେ ମୁଇଁ ତ ଅଫିସ୍ ନୁ ଆନି ଦେଇଥିତି କି ବେଲ୍ ଗଛ୍ ମାନେ ବେଲେ, ହେଲେ କେଭେ ଆନବେ ଯେ କିଏ ଜାନେ, ବେଲେ ମୁଇଁ ହେଟା ଘିନି ପକାଲି। ଆଉର୍ ଦେଖିବେ ଯେ ମାଫିଟା ଅପେକ୍ଷା ପଇସା ଦିଆଟା ଟିକେ ଭଲ୍ ହେସି। ମତେ ଟିକେ ମାଫି ଜିନିଷ୍ ହିଁ ଭଲ୍ ନାଇଁ ଲାଗେ, ଆର୍ ପଇସା ଦିଆଟା ହିଁ ଭଲ୍ ଗଲେ ହେସି। ଆର୍ ସେଥିର୍ ତାର୍ ମାନେ ଗୁଟେ ଇଟା ଥିସି ବେଲେ ମୁଇଁ ସେଟା ବେଲ୍ ଗଛ୍ଟେ ହେଟା ରଖିଦେଲି। ଆଉର୍ ବେଲ୍ ପତର୍ ପାଞ୍ଚଟା ସାତଟା ତ ହେଲେ ବାହାରବା, କିଛି ନାଇଁ ହେଲେ ଗଲେ ସୋମବାର ପୂଜା କରବାର୍ ଲାଗି। ତାପରେ ଇଟା ମୁଇଁ ଇଟିଲି କରିଥିଲି, ବେଲେ ଇଟା ଖଟା ଟିକେ କରିଦଉଛେଁ। ଆର୍ ଇଟିଲି ନ ଖଟା ଟିକେ ଗଲେ ଭଲ୍ ଲାଗ୍ସି। ଆର୍ ଦାଏଲ୍ ଚଟନି ଗଲେ ଭଲ୍ ଲାଗ୍ସି ବେଲେ ଦାଏଲ୍ ଚଟନି ଆର୍ ନାଇଁ କରିନ। ବେଲେ ଇଟା ଦେଖୁନ୍, ମୁଇଁ ପାତଲ୍ଘଣ୍ଟା ହେଟା ଦେଇକରି, ଅଦା, ସୁର୍ସୋ, ମିର୍ଚା, ଚଟନି ପତର୍ ଇଟା ମାନେ ଦେଇକରି, ଅଦା ଟିକେ ଦେଲେ ଗଲେ ଭଲ୍ ଲାଗ୍ସି। ଆର୍ ଇଟା ଦେଖୁନ୍, ମୁଇଁ ଖଟା କରିଦେଲିନ। ଆଉ ଆଜ୍ଞାକର୍ ଯିବାର୍ ଥିଲା ବେଲେ ଟିକେ ହରବର୍ ହେଇଗଲି ବେଲେ ମୁଇଁ ହେଟା ଆଘରୁ ହେଟା କରିଦେଲି ଆଉର୍ ଖାଇବାର୍ କେ ଦେଇଦେଲି। ଆର୍ ତାପରେ ଇଟା ମୁଇଁ ପୂଜାପୂଜି କରିଦେଲି। ଆଘରୁ ତ ମୁଇଁ ହେଟା ବାସନ୍ ମାଜିଥିଲି ନ, ଝାଡୁ ପୁଛା ଘର୍ କରିଥିଲି ନ, ବେଲେ ଇଟା ଦେଖୁନ୍, ମୁଇଁ ଇଟା ସୋମବାରର ପୂଜା ଟିକେ କରିଦଉଛେଁ। ଆଉର୍ ମୁଇଁ ତ ଏଟା ସାଧା ହିସାବେ ଏନ୍ତା ପୂଜା ଧଇଆ ଟିକେ କରସି। ଆର୍ ଇଟା ପଞ୍ଚାନନ ମେଲା ଗୀତ ବୋଲି ଟିକେ ଗାଇ ଦଉଛେଁ। ଆଉର୍ ଇଟା ସୋମବାର ଦିନ ପଞ୍ଚାନନ ମେଲା ଗୀତ ବୋଲି ଟିକେ ଗାଏସି। ଆର୍ ଇଟା ଦେଖୁନ୍, ପୂଜା ପୂଜି କରି ସାଇଲି। ଆର୍ ଏଟା ଇ ଛୁଆମାନଙ୍କର୍ ଲାଗି, ଆଜ୍ଞା ତ ଖାଇକରି ଗଲେନୁ। ଆର୍ ଇଟା ଛୁଆମାନଙ୍କର୍ ଲାଗି ଆଉର୍ ମୋର୍ ଲାଗି ଇଟା ଇଟିଲି ଆଉର୍ ଖଟା ହେଟା ବାଢ଼ୁଛେଁ। ଆଉର୍ ଛୁଆମାନେ ବେଶୀ ନାଇଁ ଦିଅ ବେଲେ, ହେଲେ କଲେ ତ ଟିକେ ବେଶୀ କରି ହେଇଯାଇଥିସି, ବେଲେ ରଖିଦେଲେ ଗଲେ ଫେର୍ ଉପର୍ ବେଲି ଖାଇ ଖୁଆ ନେସନ୍ ହେଟା। ଆର୍ ଦେଖୁନ୍, ଏନ୍ତା ହିସାବେ ମୁଇଁ ଇଟିଲି ଆଉର୍ ହେଟା ଖଟାକେ, ଆର୍ ଇଟିଲିର୍ ସାଙ୍ଗେ ଖଟା ବଢ଼ିଆ ଲାଗ୍ସି। ଆଉର୍ ଇଟା ଦାଏଲ୍ ଚଟନି ଗଲେ ଭଲ୍ ଲାଗ୍ସି, ହେଲେ ମୁଇଁ ଟିକେ କଧ୍ରା ଲାଗଲା ଦାଏଲ୍ ଚଟନି କରବାର୍ ଲାଗି ବେଲେ ଇଟା ଖଟା କରିଦେଲି। ଆର୍ ଆମର୍ ଇଟା ସାନ୍ ନିନି ହେଟା ଇଟିଲି ଆଉର୍ ଖଟା ଖାଉଛେ, ଆର୍ ମୁଇଁ ଗଲେ ଇଟା ଖାଉଛେଁ। ଆର୍ ଏନ୍ତା କରି, କେନ୍ତା ଲାଗୁଛେ ରେ ନିନି ବେଲି ଯେ ଭଲ୍ ଲାଗୁଛେ ବେଲା। ଆର୍ ଇଟା ସେ ପାପୋଛ୍ ମାନେ ସବୁ ଟିକେ ମଇଲା ହେଇଥିଲା ତ, ବେଲେ ଇଟା କଚା କଚି ଟିକେ କରିଦଉଛେଁ ଆଉର୍ ଶୁଖେଇ ଦଉଛେଁ। ଆର୍ 8 ଦିନେ ଘାଏ ଟିକେ ନାଇଁ କାଚ୍ଲେ ଭଲ୍ ନାଇଁ ଲାଗେ, 8-10 ଦିନେ ଘାଏ ଘାଏ। ଆଉର୍ ପାପୋଛ୍ଟା ଘାଏକେ ମଇଲା ହେଇଯାଏସି, ଦେଖିବେ କେନ୍ ଆଡୁ ସେ ମଇଲ୍ ଧୁଇଲ୍ ଆଏସି ଯେ ମଇଲା ହେଇଯାଏସି, ଆର୍ ଘର୍ ବୋଲି ଅସ୍କର୍ ଲାଗ୍ସି ବେଲେ ଇଟା କାଚି କରି ଶୁଖେଇ ଦଉଛେଁ। ଯେନ୍ ଖରା ହଉଛେ ଯେ ତ ଘାଏକେ ଶୁଖି ଯିବା। ଆର୍ ମୁଇଁ ଉପରେ କପଡ଼ା ଲତା ନାଇଁ ଶୁଖାବାର୍ନୁ, ଆର୍ ଇଟା ପାପୋଛ୍ ମାନେ ଟିକେ ଶୁଖିଯିବା ବୋଲି ହେଟା କରଛେଁ। ଆର୍ ଇଟା ଦେଖୁନ୍, ମୁଇଁ ଭାତ୍ ହେଟା କରି ସାରିଥିଲିନ, ଆର୍ ଇଟା ତରକାରୀର କରଛେଁ। ଦାଏଲ୍ ଆଉର୍ ଖଟା ତ ଥିଲା, ଖଟା ଥିଲା ବେଲେ ଦାଏଲ୍ କରିଦେଲି। ଆଉର୍ ଇଟା ତାପରେ ମୁଇଁ ଆଲୁ ଆର୍ ଝୁଲେର୍ ଟିକେ ରହିଯାଇଥିଲା ନ, ଛୁଆମାନେ ତରକାରୀ ପସନ୍ଦ ନାଇଁ କରନ୍, ହେଲେ ଗଲେ ଟିକେ ଶୁଖା ହିସାବେ କରିଦେଇଛେଁ। ଝୁଲେର୍ ହେନ୍ତେ ଫିକ୍ବାର୍ ଅପେକ୍ଷା ଟିକେ କରିଦେସି ବେଲି। ଆଉର୍ ଇଟା ଦେଖୁନ୍, ମୁଇଁ ଇଟା ପିଆଜ୍ ଟିକେ ଦେଇଦେଲି, ଆଉର୍ ପାତଲ୍ଘଣ୍ଟା ଦେଇଦେଲି, ହଲ୍ଦି, ଜିରା ଗୁଣ୍ଡ ଆଉର୍ ନୁନ୍ ଇଟା ଦେଇଦେଲି, ଆର୍ ଆଲୁ ଟିକେ ଚିଟକି କରି ହେଟା ଦେଇଦେଇଛେଁ, ଆର୍ ଝୁଲେର୍କେ ହେଟା ଦେଇଦେଲି, ଆର୍ ମ୍ୟାଗି ମସଲା ଟିକେ ଦେଇଦେଲି। ଆର୍ ମୁଇଁ ସବୁଥି ମ୍ୟାଗି ମସଲା ଟିକେ ପକାସି। ଆଉର୍ ଆମର୍ ବଡ଼୍ ନିନି ତ ଲେସୁନ୍ ଲୁସୁନା ପସନ୍ଦ ନାଇଁ କରି ବେଲେ ମୁଇଁ ବଟା ବୁଟି ନାଇଁ କରେ କି ଲେସୁନ୍ ଦିଆ ଦୁଇ ଗଲେ ନାଇଁ କରେ। ଆର୍ ଇଟା ଏନ୍ତା ହିସାବେ ତରକାରୀ ଟିକେ କରିଦେଲି। ହେଲେ ଖାଏଲା ବେଲ୍କେ ଛୁଆମାନେ ଟିକେ ହେତ୍କି ପସନ୍ଦ ନାଇଁ କଲେ, ସେମାନେ ତରକାରୀ ଟିକେ ପସନ୍ଦ ନାଇଁ କରନ୍, ହେଲେ ଫିକ୍ବାର୍ ଅପେକ୍ଷା ଟିକେ ରାନ୍ଧି ଦେସି ବେଲି ଟିକେ ଟିକେ ଖାଏଲେ। ଆଉ ଇଟା ଦେଖୁନ୍, ଉପର୍ ବେଲି ଆମର୍ ଛୁଆମାନେ କହେଲେ ବହୁତ୍ ଦିନ ବାହାରକେ ଟିକେ ନାଇଁ ଯିବାର୍ ବେଲେ, ଆର୍ ଇଟା ଯାଇଛନ୍ ବୁଲି ବୁଲା କରି ଆସ୍ମୁ ବୋଲି ବ୍ରିଜ୍ ଉପରକେ ହେଟା ଯାଇଛନ୍। ଦେଖୁନ୍, ଆଉର୍ ବୁଲି ବୁଲା କରି ହେଟା। ଆଉ ଇଟା ଦେଖୁନ୍, ସାଇଡ୍ ଆଡ଼େ ଜିରା ନଦୀ ଅଛେ, ଆର୍ ଇଟା ଜିରା ନଦୀର ବ୍ରିଜ୍ ଏ। ଆଉର୍ ଇ ତଲେ ଆମର୍ ଘର୍ ମାନେ ଅଛେ, ଇ ଫୋର୍ ୱେର ତଲେ ଆମର୍ ଘର୍ ମାନେ ଅଛେ, ପୁରା ଲାଗିଛେ ଇଟା। ଆର୍ ଛୁଆମାନେ ଇଟା ବୁଲି କରି ଫେର୍ ଗଛ୍ ଜଗାବାର୍ ଥିଲା ବେଲେ ଜଲଦି ପଲେଇ ଆସ୍ମୁ ବୋଲି କରି ହେଟା ଟିକେ ବୁଲି ବୁଲା କରି ହେଟା ଆଇସ୍କ୍ରିମ୍ ଇଟା ମାନେ ଖାଇଲେ ଆଉ ଆସ୍ଲେ। ଆର୍ ଆମର୍ ସାନ୍ ନିନିର୍ ବହୁତ୍ ମନ୍ ବୁଲି ବୁଲା ଯିବାର୍ ହେନ୍ତା। ହେଲେ ଗଲେ ଯେ ଇଟା ଯେ ହେତ୍କି ଛୁଟି ହେଲାନୁ ଯେ ଗଲେ ହେନ୍ତା ନାଇଁ ଯାନ୍। ଇଟା ସ୍କୁଟି ହେଲା ବୋଲି କରି ଟିକେ ସେମାନେ ଯାଉଛନ୍, ନାଇଁ ହେଲେ ହେନ୍ତା ନାଇଁ ଯାନ୍ ଗଲେ। ଆଉ ଇଟା ଦେଖୁନ୍, ବେଲ୍ ବୁଡ଼ି ଗଲା ଆର୍ ଇମାନେ ଆସ୍ଲେ। ତାପରେ ମୁଇଁ କହେଲି ଗଛ୍ ମାନେ ଝାଉଁଲି ଯିବା, ଖରାପ୍ ହେଇଯିବା ବେଲି, ଚାଲ ଜଗେଇ ନେମା ଉପରକେ ବେଲି। ଆର୍ ଇଟା ଦେଖୁନ୍, ମେଡସିଙ୍ଗା ଗଛ୍ ଟେ ଗଲେ ଜଗଉଛେଁ। ଆଉ ମେଡସିଙ୍ଗା ଗଛ୍ ଟେ ଆଘରୁ ଘଲେ ଜଗେଇଛେଁ ଯେ ଟିକେ ଛୋଟ୍ ହେଇଛେ। ଆର୍ ଇଟା ଘଲେ ଗୁଟେ ଜଗେଇ ଦଉଛେଁ, ଆର୍ ସେ ବେଲ୍ ଗଛ୍ କେ ଜଗେଇ ଦେମି। ହେଟା ଭଲସେ ମାଏଟ୍ ଟିକେ ଇଟା କରିକି ଜଗେଇ କରି ହେଟା ଛାଇ ନ ଥୁଇନେମି, ଖରା ନ ଥୁଇଲେ ତ ଇଟା ହେଇଯିବା। ଆର୍ ଇଟା ଦେଖୁନ୍, ହେଟା ମେଡସିଙ୍ଗା ଗଛ୍ ଜଗେଇ ସାଇଲି କି ଇଟା ବେଲ୍ ଗଛ୍ ଗୁଟେ ଘଲେ ଜଗେଇ ଦଉଛେଁ। ଆଉର୍ ଟିକେ ଛାଇରେ ଥୁଇନେମି। ଆର୍ ବେଲ୍ ପତର୍ ପାଞ୍ଚଟା ସାତଟା ବାହାରଲେ ଗଲେ ଯଥେଷ୍ଟ ଏ। ଆର୍ ଘରେ ଥିଲେ ଦୁସରା ଏ। ଛାତ୍ ଉପରେ ସବୁ ହେଟା ବେଲ୍ ଗଛ୍, ଅଏଁଲା ଗଛ୍, ବର୍ ପିପଲ୍ ଗଛ୍ ସବୁ ହେନ୍ତା ଜଗେଇଛେଁ। ଆଉ ଯେନ୍ ଖରା ହଉଛେ ତ ଦୁହି ବେଲି ପାଏନ୍ ଦେଲେ ଘଲେ ସେଟା କେନ୍ତା ଝାଉଁଲି ଯାଉଛେ। ଦୁହି ବେଲି ପାଏନ୍ ଦେଇକରି ଘଲେ କମ୍ ଟେ ଖରା ହଉଛେ କେଁ ବହୁତ୍ ତାର୍ ମାନେ। ଇଟା ଦେଖୁନ୍, ସବୁ ଗଛ୍ ମାନଙ୍କୁ ହେଟା ପାଏନ୍ ପୁନା ଘଲେ ଦେଇ ଦଉଛେଁ। ଆମର୍ ବଡ଼୍ ନିନିର୍ ସାଙ୍ଗେ ଦଉଛୁଁ, ବଡ଼୍ ନିନି ଘଲେ ଦେଇ ଦୁଆ ଲାଗୁଛେ। ଆର୍ ଇଟା ଦେଖୁନ୍, ସବୁଆଡ଼େ ଦେଇ ଦୁଆ କରି ପାଇପ୍ ଲଗାଲୁଁ ଯେ ପାଇପ୍ ନୁ ଟିକେ ପଡ଼ିଗଲା ବେଲେ ଇଟା ବାଲ୍ଟିନ୍ ନୁ ଦଉଛୁଁ। ଇଆଡ଼େ ଆମର୍ ବଡ଼୍ ନିନି ଦଉଛେ, ଆର୍ ଇଟା ମୁଇଁ ଫିର୍ ଦଉଛେଁ ଇଆଡ଼େ। ଆର୍ ଇଟା ଦେଖୁନ୍, ଆର୍ ଇ ଫୁଲ୍ଟା ଦେଖୁନ୍, ବର୍ଷା ମାସେ ଫୁଟ୍ସି, ହେଲେ ଇଟା ଟିକେ ବର୍ଷା ଯେନେ ହେଇଗଲା କାଏଁ, ଇଟା ଦେଖୁନ୍ କେତେଟି ଫୁଟିଛେ। ଆର୍ ବର୍ଷା ମାସେ ବହୁତ୍ ଟି ଫୁଟ୍ସି ଇଟା। ଇଟା ସୋଜ୍ ବେଲେ ନାଇଁ ଫୁଟେ, ବର୍ଷା ମାସେ ଫୁଟ୍ସି। ଇଟା ଟିକେ ବର୍ଷା ହେଇଗଲା ବୋଲି ଫୁଟିଛେ। ଆର୍ ଇଟା ତାପରେ ଟିକେ ଆମେ ଉପରେ ଟିକେ ରହେଲୁଁ, ଟିକେ ଭଲ୍ ଲାଗ୍ସି ଉପରେ। ଆର୍ ଇଟା ତାପରେ ପାପୋଛ୍ ମାନେ ଶୁଖି ଯାଇଥିଲାନୁ ବେଲେ ହେଟା ନେଇକରି ପକେଇଦେମି। ଇଟା ତାପରେ ଉପରୁ ଆସିକରି ହେଟା ଥୁଆଥୁଇ କରି କରି ତାପରେ ସନ୍ଧ୍ୟା ଦେବାର୍ ଟାଇମ୍ ହେଇଯାଇଥିଲାନୁ ବେଲେ ଇଟା ସନ୍ଧ୍ୟା ଦେଲି। ଦେଖୁନ୍। ମୋର୍ ଭିଡିଓ ଇନ ମୁଇଁ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ।